ହେ ଗାଇସ୍, ଜୟ ମା ସମଲେଇ, most welcome to my channel। ତ ଆଶା କରୁଛେଁ ତମେମାନେ ଭଲ୍ ଥିବ, ଆର୍ ମୁଇଁ ବି ତଗଡ଼ାରେ ଅଛେଁ, ଦେଖି ଏକା ପାରୁଥିବ। ଫେର୍ ସେ ମୁଇଁ ଗୁଟେ ନୂଆ ଟପିକ୍ କେ ସଙ୍ଗେ ଆର୍ ଗୁଟେ ନୂଆ ରୋଷ୍ଟ ଆନିଛେଁ, ଆଉ ତମମାନକେ ହସାବାର କାଜେ। ତ ଟାଇଟଲ ଥମ୍ବନେଲ ଦେଖିକର ଜାନିଥିବ କି ଆମର କଲି ଯୁଗର କୀର୍ତ୍ତନ ଯେନ୍ ପ୍ରକାର ଡ୍ୟାନ୍ସ କରୁଛନ୍, ଇ ରଙ୍ଗୀନ କୀର୍ତ୍ତନ ବାଲେ ଡ୍ୟାନ୍ସ କରସନ୍, ରଙ୍ଗୀନ ପାର୍ଟି ବାଲେ ଡ୍ୟାନ୍ସ କରସନ୍, କି ଆର୍ କ୍ୟା ପାର୍ଟି ଯେ ମୁଇଁ କିଛି, କିଛି, କିଛି ବୁଝି ନାଇଁ ପାରବାର୍। ବେଲେ କ୍ୟାଟା ବଲବି, ଇଟା କୀର୍ତ୍ତନ ହେ କି କ୍ୟାଟା ହେ, ମୁଇଁ ଇଛନ୍ ତକ୍ ନାଇଁ ଜାନବାର୍, ଜାନଲ ତ। ତ ହେଥିର୍ କାଜେ ମୁଇଁ ତମମାନକେ କେତେଟା ଭିଡିଓ କ୍ଲିପ୍ ମାନେ କ୍ୟା ବଲସନ୍ ହୋ, ଆନିଛେ ତମମାନକେ। ତ ହେ ଭିଡିଓ କ୍ଲିପ୍ ମାନେ କିଟା ଦେଖ, ଆର୍ ତମମାନେ କମେଣ୍ଟ କରବ କ୍ୟା କୀର୍ତ୍ତନ ହେ ଇଟା। ମୁଇଁ ତ ନାଇଁ ଜାନି ପାରଲି, ହେଥିର୍ ଲାଗି ତମମାନଙ୍କର କାଜେ ଭିଡିଓ ଆନିଛେ। ତ ଭିଡିଓ ମାନେ ଟିକେ ଦେଖ। चलो भाई, देखो अब मैं क्या करता हूँ। ତ ଯେନ୍ତା କି ତମେମାନେ ଭିଡିଓ ଦେଖିଥିବ କି ଇ କୀର୍ତ୍ତନ ପାର୍ଟି मैं नागिन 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 ଡ୍ୟାନ୍ସ ନାଚନା, ଇ ଗାନା ଥି ଡ୍ୟାନ୍ସ କରୁଛନ୍ ବାର ଲାଗୁଛେ ମକେ। ଇ ମାନେ କୀର୍ତ୍ତନ କରି ଆସନ୍ ବାର ଲାଗୁଛେ କହ ତ? ମକେ ଯାହା ଲାଗୁଛେ, ଇ ମାନେ କା ଘର ବିହା ଘର ପାର୍ଟି ଥି ପରାତି ଗଲା ବାର ଲାଗୁଛେ। ଆଚ୍ଛା। ଇ ହିସାବ ଥି ଡ୍ୟାନ୍ସ ଦେଖିକର ଆମର ଗାଁର ପିଲା ମାନେ କ୍ୟା ବଲଛନ୍, ମକେ ଇ ଟୁକି ଲଖା ଦରକାର, ମକେ ଇ ଟୁକି ଲଖା କୀର୍ତ୍ତନ ଶିଖବାର ଅଛେ, ଏନ୍ତି ବଲଛନ୍। ହେଟା ତ ଛାଡ଼, ଆମର ଗାଁର ପିଲା ମାନେ ହେ ଲୋକ୍ କେ ଦେଖ, ମୁଇଁ ଭିଡିଓ ଗୁଟେ ଦେଖଉଛେ, ହେ କ୍ୟା ବଲଛେ ଦେଖ। कैसे कैसे लोग रहते हैं यार यहाँ पर। साला तुमको पागल कुत्ते का गाड़ी उठा के ले जाएगा, बता रहे हैं हम। ଦେଖଲୁ ତ ଗା ନନି, ତୋର ଇ ଡ୍ୟାନ୍ସ ଦେଖିକର ଇ ମାନେ ବି ଡ୍ୟାନ୍ସ କରୁଛନ୍, ଆର୍ ତାର ସଙ୍ଗେ ସଙ୍ଗେ ମାର୍ ଗୋଲ୍ ବି ଲାଗି ଯାଉଛନ୍। ଇନ୍ତି ଡ୍ୟାନ୍ସ ହେଲେ ଶିଖାସନ୍ ଗା? ତୋରଟା ଦେଖି ଦେଖି ଇ ମାନେ ଆର୍ କେଁ ଭଲସି ତାଲେ, ଇ ଲୋକର ବରାତି ବନ୍ଦ ହେଇଗଲା, ଜାନଲୁ ତ, ତୋର କାଜେ। ତୋର ଡ୍ୟାନ୍ସ, ତୋର ଅଣ୍ଟା ଯେତେ ତୋଡ଼େ ହଲଉଛୁ ନେ କେଁ? ହେ ଅଣ୍ଟା ହଲି ଦେଖି କର ମୋର୍ ଦଦା ଗୁଟେ କେନ୍ତା ହଉଛନ୍, ଦେଖ ରେ ନନି, ଦେଖ। Two, three, four. ଦେଖଲୁ ତ ଗା, ଇନ୍ତି ଡ୍ୟାନ୍ସ, ତୋରଟା ଦେଖି ଦେଖି ଇ ମୋର୍ ଦଦା କେନ୍ତା ହେଇଗଲା, କେନ୍ତା ଡ୍ୟାନ୍ସ କରି ଦେଖୁଛୁ। ମୁଇଁ ଗାଡ଼ି ଥି ନି ଯେ କି ଘୋଡ଼ା ଥି ନି ଯେ, ମୁଇଁ ଚାଲି ଚାଲି ବରାତି ଯିବି, ତୋର ଇ ଡ୍ୟାନ୍ସ ଦେଖି କରି। ନେ ରେ ନନି, ତୁଇ ଇବାର ସେବାର କେଁ ଦେଖୁଛୁ? ତୁଇ କୀର୍ତ୍ତନ କରି ଆସୁଛୁ କି କାହାକେ ଲାଇନ ମାରି ଆସୁଛୁ, କହ ତ? ମକେ ଯାହା ଲାଗୁଛେ, ତୁଇ ମକେ ରେ ଠକ୍ ଦେଖ, ମୁଇଁ ଜାନିଛି। ତୋକେ ତ ଫେମସ ହେବାର ଅଛି, ତୋକେ ତ ଭିଡିଓ କେ ଦେଖବାର ଅଛି ନା। ଆରେ ତୋର କୀର୍ତ୍ତନ ପାର୍ଟି କେ ଦେଖ, ଆର୍ ତୋର ମାଇଣ୍ଡ କେନ୍ ବାଟ ଅଛି, ଆର୍ ହେମନଙ୍କର ମାଇଣ୍ଡ କେନ୍ ବାଟ ଅଛି, ଜାନଛୁ ତ? ହେମନେ ପହରି ନା ଆସିଛେ, ଆର୍ ତୁଇ କ୍ୟା କଥା? କ୍ୟାଟା ଦେଖୁଛୁ ବାଟେ? ସବୁ ବୁଝୁଛା ମୁଇଁ ତୋର କଥା। ନି, ଇଟା କେଁ ଡ୍ୟାନ୍ସ ହେ? ବାମନି ସାପ, ଡେଣୁ ସାପ ବାରି ଜିପ୍ ଲମଉଛୁ ଯେ। ତୋକେ ସେ ତୁଇ ପକ୍କା ସିରିୟଲ ଦେଖୁଥିବୁ, ଯାହା ନାଗିନ ସିରିୟଲ ଦେଖୁଛୁ, ନଶା ଚଢି ଗଲାନ ତୋକେ। ଜାନଲୁ ତ? ଆର୍ ଇ ଯେତେ ମେକଅପ୍ ନି କରିଛୁ କେ, ମକେ ଯାହା ଲାଗୁଛେ, ବିହାଘର ଯାଉଛୁ, କେନ୍ ପିଲାକେ ଦେଖିବାର ଲାଗୁଛେ। ମକେ କଗା, ମୁଇଁ ଠିକ୍ ଛୁଆ କହିଦେମି। ଅଛନ୍ ଲାଗେ ଭାଇ ଖୁବ୍ ଗୁରା ଅଛନ୍, ଜାନଛୁ ତ? କହିଦେ ମକେ। ତୁଇ ନାଇଁ ଡର ରେ ବୁଆ, କହିଦେମି ଆଗେ। ଇଟା କେ କରୁଛୁ। ତ ଦର୍ଶକ ବନ୍ଧୁ ମାନେ, ଯେନ୍ତା କି ତମେ ମାନେ ଭିଡିଓରେ ଦେଖିଥିବ କି କି କେନ୍ ପ୍ରକାର ପହରି ନାଚୁଛନ୍, କି ଆର୍ କେନ୍ଟା ବି କରୁଛନ୍, ମୁଇଁ ତ କିଛି ନାଇଁ ବୁଝିପାରି। ଇ ପ୍ରକାର ଯଦି ତମେମାନେ କୀର୍ତ୍ତନ ନାଚି ଯିବ କି ପହରି ନାଚି ଯିବ, ତ ପୁରା ତମର ସଂସ୍କାର, ମାନ, ସମ୍ମାନ ସବୁ ବୁଡ଼ି ଯିବା। ଆରୁ ସଂସ୍କାର ବଲବା କିଛି ଜିନିଷ୍ ଇମାନେ ନାଇଁ ଜାନବା ନା ବା ଲାଗୁଛେ ମୋକେ। ଇ ପ୍ରକାର ତମେମାନେ ଭଗବାନକେ ଯଦି ମାନବ ନା, ମାନୁଛେ କଲି ଯୁଗେ, ଲେକିନ୍ ଭଗବାନ ନିଜର ଜାଗାରେ ଆରୁ ଡ୍ୟାନ୍ସ ନିଜର ଜାଗାରେ, ଜାନଛ ତ? ତମେ ପହରି ନାଚି ଯାଇଛ କି କେଁ କରି ଯାଇଛ ଯେ ମୁଇଁ ଇଛନ୍ ତକ୍ ବୁଝି ନାଇଁ ପାରବା। ତ ଇ ପ୍ରକାର ତମେ ଡ୍ୟାନ୍ସ ନାଇଁ କର। ଯଦି ନାଚି ନାଇଁ ଯିବାର ଅଛି ବେଲେ ନାଇଁ ନାଚ, ଆର୍ ଭଗବାନକେ ଏମିତି ଅପମାନ ନାଇଁ କର, ଜାନଲ ତ? ତ ଏତ୍କି ଏକା କହବାର୍ ଥିଲା, ଆର୍ ଭିଡିଓଟା ଏତେ ହିଁ ଥିଲା। ଆର୍ ଭିଡିଓଟା ଭଲ୍ ଲାଗଲା ବେଲେ ଲାଇକ୍, ସେୟାର, କମେଣ୍ଟ, ସବସ୍କ୍ରାଇବ କରିଦେବ। ଆର୍ ଚ୍ୟାନେଲ୍ ଯଦି ଯେନ୍ ଯେନ୍ ନୂଆ ଅଛ, ସେମାନେ ବି ଚ୍ୟାନେଲ୍କେ ଟିକେ ପଖାନ ଠେକାନ ଲବଡ଼େ କରି ଯେନ୍ଟା ବି କରି କରି ତମେ ସବସ୍କ୍ରାଇବ ଗୁଟେ ମାରିଦିଅ। ସବସ୍କ୍ରାଇବ ମାରବାକେ ତମକେ ଟଙ୍କା ବି ନାଇଁ ଲାଗେ, ଜାନଛ ତ? ଟଙ୍କା କେନ୍ଟା, ତମକେ ଖଣେକ ମେହନତ ବି ନାଇଁ ଲାଗେ। तो फिर मिलेंगे नेक्स्ट वीडियो में, तब तक के लिए जय मां समलेई।